ସମଲେଇ ଟେଲିଭିଜନକୁ ଆପଣଙ୍କୁ ସ୍ୱାଗତ। ଆପଣଙ୍କର ସମୟରେ ଯେତେବେଳେ ଆପଣ ପ୍ରାକ୍ଟିସ କରୁଥିଲେ, ମୋର ମା ବି ଆପଣଙ୍କର ପେସେଣ୍ଟ ଥିଲେ, ଆଉ ବି ବହୁତ ମା ମାନେ ଆପଣଙ୍କର ପେସେଣ୍ଟ ଥିଲେ। ସେ ସମୟରେ ସିଜରିନ୍ ନାଇଁ ହଉଥି, ସବୁ ନର୍ମାଲ ଡେଲିଭରି ହଉଥିଲା। ଆଜିକାଲି କଣ ପାଇଁ ଟିକେ କଣ ହେଲେ 8 ମାସ ବି ପୁରା ନାଇଁ ହେବା, ଆଉ ଚେକଅପ୍ ଲାଗି ଗଲେ ସିଜରିନ୍ ହେବା, ଅପରେସନ୍ ହେବା ବୋଲି କହୁଛନ୍। ପିଲାଟା, ଛୁଆଟା ବୁଲି ଯାଇଛେ, ପାଣି ଶୁଖି ଯାଇଛେ, ଏନ୍ତି କରି କଥା କହୁଛନ୍। ତ ଫରକଟା କାଣା, ସତ୍ୟାସତ୍ୟ କଣ ହେ? ନାଇଁ ଆଜ୍ଞା, ସତ୍ୟାସତ୍ୟ କାଣା କି କିଛିଟା ସିଜେରିଆନ ଦରକାର ପଡ୍ସି। ଏ ଯେନ୍ ପାଣିଟା ବନ୍ଦ ହେଇଯାଏସି, ଛୁଆଟା ମରିଯାଏସି ପେଟ ଭିତରେ, ସେଥିପାଇଁ କାଢବାକେ ପଡ୍ସି। ଆମର ବେଳେ କାଣା ହଉଥିଲା କି ମା ମାନେ ଖାଦ୍ୟ ଠିକ୍ ଖାଉଥିଲେ, ପାଣିଟା ଠିକ୍ ରହୁଥିଲା ପେଟରେ। ଆମେ ତ ପେଟରେ ଶୁଖବାର ପାଣି ବହୁତ କମ୍ ଦେଖିଛୁ। ଆଉ ଯେନ୍ ନର୍ମାଲ ହେବାର କଥା, ଆମେ ଟିକେ ୱେଟ୍ କରୁଥିଲୁ ଆଜ୍ଞା। ଏବେ ଆଉ ୱେଟ୍ ନାଇଁ କରବାର। ଟିକେ ଷ୍ଟଣ୍ଟେଡ ଗ୍ରୋଥ ଦେଖିଲା କିନି ସିଜେରିଆନ କରିଦଉଛନ୍। ଆମେ ଦେଖିଛୁ କେତେ ଷ୍ଟଣ୍ଟେଡ ଗ୍ରୋଥରେ ବି ନର୍ମାଲ ଡେଲିଭରି ହେଇଛି। ତ ଆମେ ଜଗୁଥିଲୁ ଟିକେ। ସେତେବେଳେ ଏକଦମ ନାଇଁ ହଉଥାଏ ବୋଲି ନାଇଁ ଆଜ୍ଞା, ଗୁଟେ ଯୁଡେ ହଉଥିଲା ମାସକ ମାସକ ଗୁଟେ ଯୁଡେ ହଉଥିଲା। ଏକଦମ ନାଇଁ ହଉଥାଏ ବୋଲି ସେତେବେଳକୁ ଆମକୁ ବୁର୍ଲା ପଠାବାକୁ ପଡୁଥିଲା, କାହିଁକିନା ହେଡକ୍ୱାର୍ଟର ହସ୍ପିଟାଲରେ ବି ଭଲ କରି ସିଜେରିଆନ ନାଇଁ ହଉଥାଏ। ଆଉ ଆପଣଙ୍କର ମା ଯେତେବେଳେ ଡେଲିଭରି ହେଇଛନ୍, ସେତେବେଳର କଥା ଆଜ୍ଞା ଅଲଗା ଥିଲା। ସେମାନେ ଟିକେ ପେସେଣ୍ଟ ଆଡୁ ସେମାନେ ସହ୍ୟ ବି କରୁଥିଲେ, ଆମର ଆଡୁ ବି ଆମେ ଟିକେ ଜଗୁଥିଲୁ। ଏବେ ପେସେଣ୍ଟ ବି ସହ୍ୟ ନାଇଁ କରବାର, କାଟି ଦଉନ୍ ଆଜ୍ଞା, କାଟି ଦଉନ୍ ବୋଲୁଛନ୍। ବୋଇଲେ ସେଟା କେବେ ଗୋଟେ କଥା ଆଜ୍ଞା? ବୋଇଲେ ହେଥିର୍ଲାଗି ଅସୁବିଧାରେ ପଡୁଛନ୍, ଦୁଇ ଆଡୁ ହଉଛେ। ଆଉ ତାପରେ ଆମେ ଜଗିକି ରହୁଥିଲୁ ପେସେଣ୍ଟ। ଏବେ କେନ୍ତେ କି ସାରିଲେ ପେସେଣ୍ଟ, ସାରିଦେଲେ କେନ୍ ଆଡେ ପଲାବେ। ସେଥିର୍ଲାଗି ଡାକ୍ତର ମାନେ ଚାର୍ ଜାଗାକେ ଯିବାର ଅଛି, କେନ୍ତା କରବେ? ବୋଇଲେ ଏଇଟା ହଉଛି କଥା। ଜଣେ ନା ହେଲେ ଜଣେ ରେଗୁଲାର ଆମେ ରହୁଥିଲୁ। ସେଇ ସମୟଟା ଟିକେ ଅଲଗା ଥିଲା ଆଜ୍ଞା। ଏବେ ବି ସେ ହସ୍ପିଟାଲ ଚଲତା। ମୁଇଁ ଯେତେବେଳେ ରିଟାୟାର କଲି, ମୁଇଁ କହିଲି, ମତେ ଆମେ କିଛି ପଇସା ନାଇଁ ଦେବେ, ମୁଇଁ ଯାଇକି ସେନ ବସମି, କିନ୍ତୁ I will be in charge of the hospital. ଆଉ ମୁଇଁ ଫେର୍ ଚଲେଇଦେମି ହସ୍ପିଟାଲ। କିନ୍ତୁ ନାଇଁ କଲେ କିଛି। ଏବେ ଏକଦମ ଯେତେବେଳେ ପଡିଗଲା, ଖାଲି ପଡିଛି ସେ ଜାଗା, ସେଥିରେ ପଇସା କରୁତୁ ଖର୍ଚ୍ଚ ହଉଛି, ଘର ମାନେ ବନଉଛନ୍, ହଁ, ଡିଫରେଣ୍ଟ ଡିଫରେଣ୍ଟ ଜିନିଷ ଦଉଛନ୍, ଔଷଧ ଦଉଛନ୍, ସିଜେରିଆନ ବି ହେଲା ସେଠି କରାହଉଛି, କିନ୍ତୁ ଡାକ୍ତର ନାଇଁ। ତ ସେ ଗୋଟେ ପଡିଗଲା। ଏଡେ ବଡ ହସ୍ପିଟାଲରେ ମଝିରେ ଟାଉନର ଥିଲା, କେତେ ଗରିବ ଲୋକ ଆସୁଥିଲେ ଆଜ୍ଞା, ଯେତେ ରିକ୍ସା ବାଲା ସେ ଆମର ପାଖେ, ଯେତକେ ଏଇ ତଲ ଖପରି ଘର ବାଲା ଆମର ପାଖରେ, ଯାହାର କିଛି ନାଇଁନ ଆମର ପାଖେ। ଆମେ ସେମାନଙ୍କୁ ଆଇଲା ଖିନି ଆଜ୍ଞା ଲୁଗାପଟା ବଦଲେଇକିରି ଅଲଗା ଲୁଗା ଦେଇ, ସେ ଲୁଗାପଟା ମାଗି ଯାଚି, ହସ୍ପିଟାଲର ଖଟର ଲାଗି ଚାଦର, ଟ୍ରସିଟ ମାଗି ମାଗି ମୁଗାକିରି ଚଲେଇ ଦଉଥିଲୁ। ମ୍ୟୁନିସିପାଲିଟି ଯେତେ ଦଉଥିଲା, ଦଉଥିଲା, ଅବଶ୍ୟ ଆମେ ଯାହା କହୁଥିଲେ ଦେଇ ଦଉଥିଲେ ସେମାନେ। କିନ୍ତୁ ଯେତେବେଳେ ନାଇଁ ବି ମିଳୁଥିଲା, ବାହାର ଲୋକମାନେ ବି ଯେନ୍ତା ଆପଣଙ୍କର ମା ଆଇଲେ, ସେ କହିବେ କି ମୁଇଁ କାଣା ଦେଇପାରମି, କାଣା ଆପଣ ଦେଇପାରବେ ଆଜ୍ଞା? ମୁଇଁ ଦୁଇଟା ଶାଢୀ ଦେମି। ତାଙ୍କର ନାଁରେ ଲେଖା ହେଇକି ଶାଢୀ ଦୁଇଟା ରଖା ହବା ଆଜ୍ଞା। ଏନ୍ତା ବି ହଉଥିଲା। ସେ ହସ୍ପିଟାଲ ମୁଇଁ କହିଲି, ମୁଇଁ ରିଟାୟାର କରବାର ଆଗରୁ ବି କହିଲି କଲେକ୍ଟରଙ୍କୁ ଯାଇକି ଯେ ଆଜ୍ଞା, ଡାକ୍ତର ଗୋଟେ ଯୁଡେ ଦଉନ୍, ମୁଇଁ ଏଟାକୁ କେନ୍ତି ଚଲାବା ହବ କହିଦେମି, ତାପରେ ମୁଇଁ ରିଟାୟାର କରମି। କିନ୍ତୁ ନାଇଁ ଦେଲେ ଆଜ୍ଞା, ନାଇଁ କରଲେ। ଏଡେ ବଡ ହସ୍ପିଟାଲ ମାନେ it was pulsating with patient, ସେଟା ଏକଦମ ପଡିଗଲା। ଏବେ ବଡା ଦୁଃଖ ଲାଗ୍ସି ଦେଖି। ଧନ୍ୟବାଦ ମ୍ୟାଡାମ।